ଗୁଡ୍ ମର୍ଣ୍ଣିଂ। ଇଟା ହଉଛେ ସକାଲର ଟାଇମ୍ ଆର୍ ସକାଲେ ରନ୍ଧା ବଢ଼ା ସବୁ ମୁଇଁ କରିଦେଇଛେଁ ଷ୍ଟାର୍ଟ। ଆଜି ରନ୍ଧା ବଢ଼ା ହେବା ପଖାଲ୍, କୁବି ଡାଲ୍, ତାପରେ କାଣା ସିମି, ଆଲୁ, ବାଇଗଣ ତରକାରୀ ଆର୍ ଚାଉଲ୍ ବଡ଼ି କରିଥିଲି, ସେଟା ଭଜା ଭୁଜି କରି କରି ଆମେ ଖାଉଛୁଁ। ମୋନା କିଛି କହେବା ଲାଗି ଚାହୁଁଛି, କହ ବେଟା। କିଏ କିଏ ଖାଉଛୁଁ ଯେ କହିଦେ। ଗାଇସ୍, ଆଉ ମାମା, ମୁଇଁ ଆରୁ ମୋ ଦିଦି ସାଙ୍ଗେ ଆମେ ଖାଉଥିଲୁ। କାଣା ଖାଉଛ ରେ ଡେଷ୍ଟି, ଟିକେ କହିଦେ। ଫେର୍ ସରଲା ଖିଆ ପିଆ। ଖିଆ ପିଆ ସରି କରି ସନ୍ଧ୍ୟା ଟାଇମ୍ ଇଟା, ଚା ଗୁଟେ କପ୍ ପିଇଲି ମୁଇଁ। ତାପରେ ସନ୍ଧ୍ୟା ରନ୍ଧା ବଢ଼ା କଲୁଁ ଷ୍ଟାର୍ଟ। ଆଲୁ ଭଜା, ଫିର୍ ହେଇଥିଲା ଅଣ୍ଡା ଭୁଜିଆ ଆଉ ରୁଟି କରା ହେଇଥିଲା। ସମସ୍ତେ ବସିକରି ଏବେ ଖା ପିଆ ଷ୍ଟାର୍ଟ କଲୁଁ। ଆମର୍ ଭିଡ଼ିଓ ତମକେ ଯଦି ଭଲ୍ ଲାଗିଛେ ବୋଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆର୍ ସେୟାର କରବାଟା ନାଇଁ ଭୁଲବେ। ବାଏ। ସେୟାର ନାଇଁ, ଲାଇକ୍, ସବସ୍କ୍ରାଇବ୍ ଆର୍ ତମେ ଦୋସ୍ତ ଆମେ। ହଁ, ଏବେ ଦେଖ, ଡେଷ୍ଟି ମୋନାର ଗୋଟେ ବଢ଼ିଆ ଡ୍ୟାନ୍ସ ଅଛି, ହେଲା, ସେଟା ଦେଖମା ଚାଲନ୍। ଝୁଲି ଝୁଲି ଆସୁଛେ ରେ କଲା ମୋହନା, ମୁର୍କି ମୁର୍କି ହସି କରି ନେଉଛେ ମନା। ଝୁଲି ଝୁଲି ଆସୁଛେ ରେ କଲା ମୋହନା, ମୁର୍କି ମୁର୍କି ହସି କରି ନେଉଛେ ମନା। କେଡ଼େ ଢଙ୍ଗେ ଭାବ ରଙ୍ଗେ ଚକା ନୟନ, ରଥେ ବସିଛେ ଦେଖ ରେ କଲା ବାମନ। ଆହା ନନ୍ଦିଘୋଷେ ବିଜେ ଚକା ଚନ୍ଦନ।